ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛ ସମସ୍ତେ? ଆଶା କି ସମସ୍ତେ ଭଲ୍ ଥିବ। ବାକି ଆମର୍ ମାହିକେ ଆଜ୍ ଭଲ୍ ନା ଲାଗ୍‌ବାର, ସକାଲୁ ଭିଡିଓରେ ଷ୍ଟାର୍ଟ ନା କରି। ଆର୍ ଏଟା ସନ୍ଧ୍ୟାକେ ଭିଡିଓରେ ଷ୍ଟାର୍ଟ କରୁଛେଁ। ଏଛେନ୍ ହେଲାନ 5 ବଜିକିରି 40 ମିନିଟ୍। ଆଉ ନିମା ବନଉଛେ ଏଟା ମାହିର ଲାଗି ସେବଇ। ସେ ଏଛେନ୍ ସୋନ୍ ପାପଡ଼ି ଟିକେ ଖାଇଛେ, ସକାଲୁ କିଛି ନାଇଁ ଖାଇଥାଇ। ଆଉ ଏଛେନ୍ ନମକିନ୍ ବାଲା ସେବଇ ଖାଇମି କହୁଛେ, ତ ସେବଇଥିରୁ ଉପମା ବନଉଛେ ନିମା ଏଟା। ବିନ୍, ପିଆଜ, ମଟର ଦେଇକିରି ବାଲ୍ ଟିକେ ଖାଇଲେ ତାକେ ଭଲ୍ ଲାଗ୍‌ବା, ବାକି ସେ ଉଠି ନାଇଁ ପାରବାର୍ କହୁଛେ। ଆଉ ସକାଲୁ କିଛି ନୁହେଁ ଖାଇବାରେ ତାକେ ବିଲକୁଲ ଭଲ୍ ନାଇଁ ଲାଗ୍‌ବା। ଆଉ ଛୁଆମାନେ ତ ଜାନିଛ, ଟିକେ ଦେହ ନସଲେ କିଛି ଖାନ୍ ନି। ଆଉ ସେ ଏଇଟା ଶୁଇଛେ। ଦିନ ଭରିଆ ହେଲାନ ସେ ଖେଲବାର୍ ନି, ଖାଇବାର୍ ନି, କିଛି ନି। ଆଉ ରାତି ବହୁତଟେ ବାନ୍ତି କଲା, ଆମେ ରାତ ଭର୍ ନା ଶୁଇ 3 ବଜେ ଯାକ। ତାରପରେ ସେ 3 ବଜେ ବାଦ ଟିକେ ଶୁଇଲା। ଆଉ ଆମେ ସକାଲୁ ପୁରା 6:30, 7 ବଜେ ଯାକ ଶୁଇ ପଡ଼ଲୁ, ନା ଉଠି ପାରିବି ଜଲ୍ଦି। ଆଉ ଏଛେନ୍ ଏଟା ଭିଡିଓ ବି ଆଜି ଥିଲି ନା ବନେଇ, ଭିଡିଓ ବ୍ଲଗିଂ ହିଁ ନା କରି, ତ କାଣା ଭିଡିଓ ଅପଲୋଡ଼ କରବ, ହେଥିର୍ଲାଗି ଭିଡିଓ ଏଛେନ୍ ଷ୍ଟାର୍ଟ କରୁଛେ ଏଇଟା। ଆଉ ଆମର୍ ରନ୍ଧା ବଢ଼ା ଏଥର କରମୁ, ପହିଲା ଖାଲି ନାସ୍ତା ବନେଇକରି ଦେଇଦେବା, ଆଉ ଘାଏ ଗଲେ ଫେର୍ ରନ୍ଧା ବଢ଼ା ଚାଲୁ କରମୁ। ଆଜ୍ କୁନୁଆ ବି ଆସବାର୍ ଅଛେ। ମୋର୍ ଦେଢ଼ ଶ୍ୱଶୁର ଘରେ, ମୋର୍ ଦେଢ଼ ଶାଶ୍ ଘରେ ସମସ୍ତେ ଆସୁଛନ୍, ତ ତାକର୍ ଲାଗି କରାହେବା ଏଛେନ୍ ରୁଟି ତରକାରୀ। ସମସ୍ତେ ରୁଟି ତରକାରୀ ଖାଇବେ, ଭାତ୍ ଏଛେନ୍ ତ ନାଇଁ ଖାନ୍ ରାତି କିହେ। ଆଉ ଏଟା ଇ ବାହାରୁଛନ୍ ତକାଦା, ଆମର୍ ଗାଡ଼ିର ପଇସା ମାନେ ଯେନ୍ ପେଣ୍ଡିଂ ରହିଥିସି, ଅଧା ଅଧା ଦେଇଛନ୍, ଅଧା ତ ରହିଥିସି, ତ ଯାଉଛନ୍ ତକାଦା। ବାହାରଲ କେଁ? ହଁ। ଜଲ୍ଦି ଆଇବ। ଆଉ ତାକର୍ ଆସବାର୍ କେ ଆସିଯାଇଥିବେ ନା ମୋର୍ ଦେଢ଼ ଶ୍ୱଶୁର ଘରେ, ବେଲେ ହେଥିର୍ ଲାଗି ଟିକେ ଜଲ୍ଦି ଆସବ କହୁଛେଁ। ଆଉ ପଇସା କଲେକ୍ସନ୍ କରିଗଲେ ଟାଇମ୍ ଲାଗ୍ସି, ତାକୁ 9:30, 10 ବଜି ଯାଏସି ଘରକେ ଆସବାର୍ କେ। ବେଲେ ସେମାନେ ଯେହେତୁ ଆଇବେ ବେଲେ ଟିକେ ଥିଲେ ତାକୁ ବି ଭଲ୍ ଲାଗ୍‌ବା। ତିଲା ଖଡ଼ିକି ଖୁଆ ମତେ। ହି କରୁଛି। ସତେ ଯେ ରୁଟି ବନା ପରେ, କୁନୁଆ ଜଲ୍ଦି। ମୁଇଁ କାଁ ରୁଟି ବନାତି, ହେମାନେ ବନାବେ। କିଏ? ତୁଇ କାଁ କରବୁ? ମୁଇଁ ଖାଇବି ରେ। ଖାଇବୁ, ତୋର ଖାଇବା ସବୁ ପିଠା। ଏ ରେ, ଆସ ତ, ଆସ ତ ଏଇଟା। ଆସ, ବସ ଏଇଠି। ଆସ ତ ଲୋ। ହଁ। ଆସ। ଏ, ବସ ରେ। ହେଁ? 22, 23, 24, 26। ନିମା କେ ବିହା କଲେ କି ଏ ବଞ୍ଜା? 8 10 ଦିନ ଆଗନୁ ଆବ ନିମା କେ ବିହା। ହଁ ତ। ହଁ। ସବୁ କଭାର କଲେ ଆଗ ଯେ ଭଞ୍ଜା। ଆମ ଭଞ୍ଜା କେ ରଖମା କାଁ କାଇନ? ରଖମା କାଁ କହୁଛ ନେ? ଭଞ୍ଜା ଆଗୁ ଆଗ। ସେ ଖଟେ ସିଧା ନି କୁର୍ସି ନେଇକି ବସିଲା। ତୋର ବିହା ହେବା ଯାଇକିନା ରହିଜାନି ରେ। ବିହା ହେଇସାରିଲେ ଗଲୁ ରାନୀ ମାମା। ଆଉ ଯେନ୍ ଭଞ୍ଜା ଅଛନ୍ କିନି, ଯେନ୍ କବାର୍ କହେବ ନାଇଁ ନା କହନ୍, ସବୁ କବାର୍ କରସନ୍। ତାକର୍ ମାମାକେ ଗୋଡ଼୍ ହାତ୍ ନୁ କରିଦେବେ ଆଉ ତାକର୍ ମାମୁଁ ମାନଙ୍କୁ ବି କେତେ ସବ୍ କରସନ୍। ପୁରା ନିରୀହଟେ ପୁରା। ଇ ଭଞ୍ଜା ବି ବିହା କରବାର୍ ଅଛି। ଇ ବର୍ଷ ଠିକ୍ ହେଲେ ଇ ବର୍ଷ କରବେ, ନାହେଲେ ଆସବା ବର୍ଷ କରବେ। ନିମାକେ ବି ଆମେ ବର୍ଷେ 2 ବର୍ଷ ଫେର୍ ଭଲ୍ ଭଲ୍ ଘରେ ଆଇଲେ ଦେମୁ ଭାବୁଛୁ। କାଣା ହେବା ଯେ, ପ୍ରଭୁ ଜାନବା କହ ତ ସେତ୍କି ବେଲର୍ କଥାଟା ଭାବୁଛୁ ଆମେ। ସେବଇ ଖାନା ହେବା ଏଛେନ୍, ସେବଇ ଉପମା। ଆଉ ମାହି ଇଟା ଖାଉଛେ, ମାହିକେ ବିଲକୁଲ ଭଲ୍ ନାଇଁ ଲାଗ୍‌ବା। ଦେଖାମି ଚାଲ ମାହି କେନ୍ତା ଶୁଇଛେ ଯେ ଆମର୍। ଉଠ ନା ବେଟା, ଉଠିକିରି ଖା, ଆଚ୍ଛା ଲାଗ୍‌ବା। ଉଠିକିରି ଖା ଟିକେ, ଆଚ୍ଛା ଲାଗ୍‌ବା। ଆଉ ତାର୍ ଲାଗି ବନା ହେଇଛେ ଇଟା ସୋନ୍ ପାପଡ଼ି, ଫେର୍ ଇଟା ଓରିଓ ବିସ୍କୁଟ। ସେ କିଛି ଖାଇବାର୍ ନି, କିଛି ନାଇଁ ପୁରେରେ, ସେ କିଛି ଖାଇବାର୍ ନାଇଁ। ଉଠିକିରି ଖା ବେଟା, ବେଡ୍ ଥି ବି ନାଇଁ ପକାନ। ଚାଲ, କାଣା ଗୁଟେ ବିଛାମା ଆଉ ଖାଇବୁ ନା। କାଇଁ ନା ଖାଇବି? ଖସି ଆନ ଫଟୋ। ଖସି ନି ରାଖ କରିନି। କିଏ ଖସି ଟିକେ ଆଇବି? ଆଇ ବାବା ସବୁ ମିଶି ଭଞ୍ଜା। ଓଡ଼ିଶା ଥି। ବୁଝେ? ନା ଖା ମୁଇଁ। ଇଟା ଖାଇଲେ ତ ଚାଲିକି ଚାଲିଛି। ଏ ବା, ଖାଇନେ ରେ, ଖାଇନେ ଯା। ଚିନି ଟିକେ ଦେଇଥିଲେ ଖାଇତି। ଆଉ ଏଟା ମାମୁଁ ଭଞ୍ଜା ଘାଏକେ କଥା ହେଇଗଲେ, ମାଂସ ଲାଗି ଫୋନ୍ କର୍ମା କେ ଧରିକିରି ଆଇବେ, ମାନେ ଓଡ଼ିଶା ଆଡ଼େ ଖସି ମାଂସ ମିଲସି କହିଲେ ଏଟା। ଆଉ ତାହାକୁ ଫୋନ୍ କଲେ ସାଏଦ୍ ବୋଇଲେ ସେମାନେ ମାଂସ ନେଇକିରି ଆଉଛନ୍। ତ ଖାଲି କରାହେବା ରୁଟି, ଆଉ ତାର୍ପରେ ସେମାନେ ଆଇଲେ କରାହେବା ମାଂସ। ରାଇତା, ଆଲୁ, ସେ ଦେଇକରି। ଆଉ ସେଠି ମସଲା ଫସଲା ସବୁ ଦେଇକରି ଦହି ଏତିକି ଦେଲା। କଚୋରି କହ, ରାଜ କଚୋରି। ନୁହା, କଚୋରି, ହଁ, ଏଟା କଚୋରି କହୁଛୁ, କାଁ କହୁଛୁ? ହଁ, ରାଜ କଚୋରି। ରାଜ କଚୋରି। ହଁ, ବନେଇ ଦେଲା, 20 ଟଙ୍କା ନେଲା। କୁଲ୍ 20 ଟଙ୍କା? ହେତ୍କି ଶସ୍ତା? ଓଡ଼ିଶା ଟିକେ ଶସ୍ତା ଅଛି ନା? ବରଗଡ଼ ଟିକେ ଶସ୍ତା ଅଛି। ଆସୁନ୍ ବରଗଡ଼, ଇନେ ଚାଟ୍, ଇସା ବରହମପୁର ବାଲା ନା, ସେ ଚାରିଟା 10 ଟଙ୍କା। ବିଲାସପୁର ଗଲେ ଚାରିଟା ବୋଲେ ହଁ। ଇ ରାୟଗଡ଼ ତ କମ୍ ଦେସନ୍। ସାତଟା। ହେନ୍ ଦେସନ୍। ଖା। କାଁ? ଖାଇବ ବି 1000 ଟଙ୍କା ମିଲେ, ଏଁ? ଆଉ ଟିକେ ସସ୍, ସବୁଆଡ଼େ ସସ୍, ସସ୍ ଦେଇଛେ ଲୋ, ଖାନା ଟିକେ ପହଲା। ସବୁଆଡ଼େ ସସ୍ ସାନୁ ବେଟା। ଆଉ ବସିକିରି ଖା। ଦ, ଖାଇନି ଦ। ତୁ ଖାଇଲେ ମୁଇଁ ସନ୍ଧ୍ୟାକେ ମଜାରେ ଖାଇବୁ, ଭୋକ୍ ନାଇଁ କରେ। ବସିକିରି ଖା ବେଟା। ଏ କୃଷ୍ଣା, ଆରେ। ଓ କରେ। ଓ କରେ କୃଷ୍ଣା। ଏଇ, ଦିଦି, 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 ଦିଦି। ତାକର୍ ଝି ପୁଅ ଆଇଛନ୍ ବେଲେ ମୋର୍ ଶାଶ୍ କେତେ ଦୁଃଖର୍ ସୁଖର୍ ହଉଛନ୍ ବେଲେ ଶୁନିକେ ଟିକେ ହସା ଲାଗୁଥିଲା ବେଲେ ହସି ପକାଲୁ ଆମେ। ଏଇଟା ଦରେନ୍ ଜିତନ୍ ବସିକି ଏଇଟା ମାଂସ ପାଗ କରୁଥିଲୁ। ଆଉ ଏଇଟା ମାଂସ ଆଉ ରୁଟି ବହୁତ ଭଲ୍ ଲାଗଲା ମୋର୍ ପୁତୁରା ମାନଙ୍କୁ, କେନ୍ତା କରି ରାନ୍ଧଲ ବଢ଼ିଆ ଲାଗଲା କାକି କହୁଥିଲେ। ଆଉ ଏଇଟା ରାନ୍ଧି ରୁନ୍ଧା ସାରିଲୁ, ତାର୍ ପରେ ମୁଇଁ ଆସିଥିଲି ରୁମ୍କି, ବେଲେ ତୁମେ ଡାକି ହେଇଥିଲା, ଚାଲ ନାନୀ ଖାଇବାକେ ଦେମା, ତୁମେ ବାଢ଼ିକେ ଦେବ ଚାଲ କହିକିରି। ଆଉ ଦାଦା ତଲେ ବସି ନାଇଁ ପାରବେ, ଉପରେ ଖାଇବେ, ବାକି ସଭେ ତଲେ ବସିକିରି ଖାଇବେ। ନା, ଫଟୋ ଖିଚୁଛୁ? ଭିଡିଓ କରୁଛି। ଏଇଠି ଆତ୍ୟା, ଆତ୍ୟା। ଆତ୍ୟା। ହଁ? ହଁ, ପିଇବାଟା। ହଁ, ପିଇବାଟେ। ଦେଲ। ଦାଦା ଉପରେ ବସ। ପ୍ଲେଟ୍ ଦେଇଦିଅ ନା, ପ୍ଲେଟ୍ ଦିଅ। ପ୍ଲେଟ୍ ଦିଅ ଦାଦା। ଆଉ କାଇଁ ବୋଲେ ଦାଦା? ପ୍ଲେଟ୍, ପ୍ଲେଟ୍ ଚଟନି ଦେଇଦିଅ। ଦେ, ଦେ। ଆ, ଲାକା, ଭିଡିଓ ଲାକା। ଲିଲି। ଏ ତ ଅଭି ମାର ଲାଗି। ପଚରେଇ ଦେଇଛେ, ପଚରେଇ। ଏ ନାନୀ। ଆସ, ବା, କାଇଁ? ଆସ। ଆସ, ହଁ। ଆଉ ବୋତଲରେ ପାଣି ଗୋଟେ ଦେବ, ଗିଲାସ ଗୋଟେ। ଆ ଯିବ? ହଁ। ବୋତଲରେ ପାଣି ଗୋଟେ ଦେବ। ପାଣି, ଥଣ୍ଡା ପାଣି। ହଁ। ଗରମ। ହଁ, ଏଟା ନା, ନା, ରଖିଥା, ମୁଇଁ ନେମି। ହଁ, ଗିଲାସ ଗୋଟେ ଦେବ, ହଁ, ପଛେ। ମୋର୍ ପ୍ଲେଟ୍, ଏଇ ଚଟନିକେ ଦିଅ, ଚଟନିକେ ପ୍ଲେଟ୍ ଦିଅ ନା। ହଁ, କିନ୍ତୁ ରୁଟି ଦିଅ। ଉପରେ ବସି ଖାଇଦେବ କା? ହଁ, ତା ଗୋଟେ। ହଁ, ତ। ଏ, ତ ନା, ଇଏ କର, ପ୍ଲେଟ୍। ଟ୍ରେ। ପ୍ଲେଟ୍ କି ଟ୍ରେ ବୋଲଛ? ଟ୍ରେ ଗୋ, ଟ୍ରେ। ଟ୍ରେ ଥିଲା, ଖାଇବେ, ଉପରେ ବସି। ଓ, ଟ୍ରେ ଖାଇବେ। ତୁଇ କାଁ କରି ଖାଉଛୁ? ଖାଇଦେବୁ, ପହଲେ ଖାଇଦେବୁ। ଆସ ହୋ। କାଁ କରିବ କଥା? ଶୋଇ ପଡ଼ଲାନ ସେ ଲୋକ୍। ଶୋଇ ପଡ଼ା ସେ ମନ। ଏଟା ଏକ୍ସମାସ୍ ଛୁଟି ମନେଇ ଆସିଆଲେ। ଏକ୍ସମାସ୍ ଛୁଟିରେ ସମସ୍ତେ ଆଘୁ ଆସନ୍, ଏଥର ତ ବେଶୀ ନାଇଁ ଆଏବାର୍। ଆଉ ମୋର୍ ପୁତୁରା ମାନେ ବହୁତ ଦିନୁ ଆଇଛନ୍, ଏଟା ନାଇଁ ଆସୁଥେଁ। ନୂଆଖାଇକେ ଆସୁଥିଲେ, ବାକି ବଡ଼ଖାଟା ନାଇଁ ଆସୁଥେଁ, ଦୁରିଆ ରହୁଥିଲେ ସିକିମ୍ ନେ ବେଲେ। ତ ଏଟା କରାହେଇଛେ ମାଂସ ଆଉ ରୁଟି, ଆଉ ଅଛେ ସକାଲର ଭାତ, ତ ମିଶେଇ ମୁଶା କରି ଖାଇବେ। ଆଉ ଜାନିଛ, କୁନୁଆ ଘର ଆଏଲେ ଆମେ ଦୁଇ ଦେରେନ୍ ଏକାନ ରାନ୍ଧସୁଁ। ମୋର୍ ବଡ଼ଖା ଜେଠେନ୍ ତ ନାଇଁନ, ସେମାନେ ଆସଲେ କି ମୋର୍ ଦେଢ଼ଶାଶ୍ ମାନେ ବି ଆସଲେ। ଆଉ ଆମର୍ ଫ୍ୟାମିଲିଟା କିନି ପୁରା ମିଶିକି ରହେସୁଁ ଆମେ। ହେନ୍ତା କେବେ ଗାଲି ଝଗର୍ କି କାଣା, ଭାଇମାନେ ବି ହେନ୍ତା ନାଇଁ କି ଦେରେନ୍ ଜେଠେନ୍ ମାନେ ବି ହେନ୍ତା ନାଇଁ। ମୋର୍ ଜେଠେନ୍ ଥିଲେ ଯେ ବି ବହୁତ୍ ବଢ଼ିଆ ଥିଲେ, ମୋର୍ ଦେରେନ୍ ବି ବଢ଼ିଆ। ଆଉ ଆମେ ସଭେ ଭଲ୍ ହେଇକିରି ଥିସୁଁ। ମୋର୍ ଦେଢ଼ ଶାଶୁ ମାନେ ବି ଆଇଲେ ମିଶି ଯାଏସୁଁ। ଆଉ ଆଜ୍ ରବିବାର୍ ଦିନେ ମାଂସ ହେତା ବୋଲିକିରି ଭାବୁଥିଲେ ବି ମାହିର ବାପା, ଆଉ ଲଗଠଗି ମାନେ ମାଂସ ଧରିକିରି ବି ଆସ୍ଲେ। ତ ଇଟା କରାହେଇଛେ ମାଂସ ଆଉ ରୁଟି। ତ କିଏ କିଏ ମାଂସ ଖାଇଲେ ଭାତ୍ ବି ମନ୍ କରସନ୍ କିନି, ବେଲେ ସକାଲଟା ଖାଇବେ, ଯେ ଯେ ଖାଇବେ। ଆଉ ଏଟା ଇଆଡ଼େ ବସିଛନ୍ ଚଉକି ଥି ମୋର୍ ଦେଢ଼ ସେ ଟିକେ ତଲେ ବସି ନାଇଁ ପାରନ୍ କିନି। ଆଉ ଏଟା ମାହି କିନ୍ଦ୍ରି କିନ୍ଦ୍ରି ସମକୁ ଭିଡ଼ିଓ କରୁଥିଲା। ତ ବେଶୀ ଭିଡ଼ିଓ ନାଇଁ କରି, କାଏଁଯେ କୁନୁଆ କମ୍ ଆଇଲେ ଜାନିଛ, ଟିକେ ରନ୍ଧା ବଢ଼ାତେ ଟିକେ କଥାବାର୍ତ୍ତା ଟିକେ ଲାଗ୍ବା, ରନ୍ଧା ବଢ଼ାତେ ଟାଇମ୍ ବି ଲାଗ୍ସି। ତ ଯାହାକେ ଭିଡ଼ିଓ ପସନ୍ଦ ହେଲା ଲାଇକ୍ କରବେ, ସେୟାର, କମେଣ୍ଟ କରବାଟା ବି ନାଇଁ ଭୁଲବେ। ଯେନ୍ମାନେ ଆମର୍ ଚ୍ୟାନେଲ୍ ଥି ନୂଆ, ସବସ୍କ୍ରାଇବ୍ ବି କରିନେବେ। ତ ଏଇଟା ମୁଇଁ ବାଢ଼ୁଥିଲି ମାଂସ, ଆଉ ତାରପରେ ତନଜା ସିଆଡ଼େ ହିଟଉଥିଲା, ରୁଟି କାଣାଟା ଦଉଥିଲା ସେ ବି। ତ ଫୁଲ୍ ଫ୍ୟାମିଲି ମସ୍ତି ହେବା ଏଇଟା। ସଭେ ଆଇସନ୍, ବୁଆସେନ୍ ମାନେ ଆମର୍ ନାଇଁ ଆଇଲେ, କାଏଁଯେ ତାକର୍ ମା ଘର୍ ଯାଇଛନ୍। ସାନ୍ ବୁଆସେନ୍ ଚାକିରି କରସନ୍ ବେଲେ ଛୁଟି ଥି ସେ ତାକର୍ ମା ଘର୍ ଯିବେ, ବଡ଼ଟା ବି ତାର୍ ମାନେ ତାକର୍ ମା ଘର୍ ଯାଇଛନ୍। ତ ପିଲାମାନେ ଆଇସନ୍ ଏଇଟା। ଆଉ ନିଜର୍ ନିଜର୍ ଜିମ୍ମେଦାରୀ ହେଇଗଲେ ଆଉ କେନୁ ଆସି ହଉଛେ ବେଶୀ ବି, କେନ୍ସି ନିକେ ଗାଁ ଗଡ଼ା ବି ଯାଇ ନାଇଁ ହଉଛେ। ହ୍ୟାଲୋ। ଓ, ଭାଇ, ହ୍ୟାଲୋ। କରୁଛେ, ପସନ୍ଦ ଆଇଲା ବେଲେ ଲାଇକ୍, ସେୟାର ଆର୍ କମେଣ୍ଟ କରବ। ଯେନ୍ମାନେ ଆମର୍ ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ କରିନେବ। ତ ରହିଲି, ଜାନିଛ, କବାର୍ କମ୍ ଅଛନ୍, ବେଶୀ ଲୋକ୍ ଅଛନ୍ ବେଲେ। ତ ନୂଆ ନେକ୍ସଟ ଭିଡ଼ିଓ ଥି ଫେର୍ ଦେଖା ହେବା କାଏଲ୍ ସକାଲୁ ଲେ। ରହିଲି, ଜୁହାର।